So hey guys, good morning, ଜୁହାର, ଜୟ ମା ଘଣ୍ଟାଶୁନି। ତ welcome to our new vlog. ଆଉ ଆଜି କାଣା କର୍ମା? ଆଜି ନଦୀରେ ପାଏନ୍ ବଢ଼ି ଯାଇଛେ ପରେ। ହଁ, ଆମ ନଦୀରେ ନଈ ବଢ଼ି ଆସିଛେ, ତ ନଦୀ ବଢ଼ିକେ ଯିମା ଆଉ ଉତ୍ପାତ ହେମା ଆଜି। ଆଉ ନଦୀରେ କେତେ ପାଣି ଆଇଛେ ଆମେ ବି ନାଇଁ ଦେଖବାର୍, ତ ବ୍ଲଗ୍ରେ ବନି ରହୁନ୍, ନଦୀର ପାଣି ଦେଖବେ। ଆଉ ଆମେ ଯାଉଛୁ ନଦୀକେ ଗାଧି ଏବେ। ଚାଲ ଯିମା। ଚାଲ ଯିମା ନଦୀ ଗାଧି। କାଲି, ତ ଗାଇସ୍, କାଲି ବହୁତ ଜୋର କାଲି ଥିଲା ଆମର ପ୍ରୋସେସନ୍ ଥିଲା, ତ ବହୁତ ନାଚି କରି ବଡି ବେଶୀ ପେନ୍ ହଉଛେ। କଲର୍ ନାଇଁ ଛାଡ଼ବାର୍ ଦେଖୁଛ, ରାତି ଏତେ ଗାଧିଛୁ, ଏତେ ଗାଧିଛୁ, କଲର୍ ବି ନାଇଁ ଯିବା। ଗୁଟେ ସାବୁନ ସରିଗଲା ପାଞ୍ଚ ଲୋକନେ ଆଉ। ବହୁତ ହି ଡେଞ୍ଜର ଲାଗୁଛେ, ଗୋଡ଼ ହାତ ତ ଚିଉଛେ। ଆର୍ କାଣା କରମା? ଆଗକେ ଯିମା। ଚାଲ। ଟିକେ ଜଲଦି ପହଞ୍ଚୁ। ଯିମା। ଗାଇସ୍, ଦେଖ ଏଟା କେନ୍ତା ପାନି ଅଛେ। ଏଟା ତ ଏତ୍କି ନାଇଁ ଥାଇ। ଖେତ୍ ମାନକେ ବି। ବାକି ଏଟା ଖେତ୍ ହେ, ନଦୀ ନୁହେସେ, ନଦୀ ଆଗେ ଅଛେ। ଇନୁ କେତେ ପାଏନ୍ ଅଛେ ବେଲେ ଭାବିନିଅ ନଦୀରେ କେତେ ଥିବା। ତ ଇନୁ ପ୍ୟାଣ୍ଟ ସାର୍ଟ ଖୋଲି କରି ଯିମା। ଇନୁ ଫୁଲ୍ ଫୁଲ୍ ପାଏନ୍ ଅଛେ କାଁ ହୋ? ହେଁ? କେନ୍ତା କରି ଯିମା ଏଟା? ଛୋଟ ଲୋକ, ଉଲେ ନା ବାର ହେନ। ତ ଇନୁ ଆମେ ପାର୍ ହେମା। ଆଗେ ଅଛେ ଆମର୍ ନଦୀ, ସେଟା। ଆଗେ ଆଗେ ଚାଲ। ସାଙ୍ଗେ ଯିମା। ତମେ ପ୍ୟାଣ୍ଟ ସାର୍ଟ ପାଲଟୁଛ, ହେଥିର୍ ଲାଗି ଜିନ୍ସ ପ୍ୟାଣ୍ଟ ନାଇଁ ପିନ୍ଧିକରି ଆଏ ପରି। ଖୋଲିଦେଲି। କୁହ ମାନେ ଫୁଲ୍ ଫୁଲ୍ ପ୍ୟାଣ୍ଟ ପିନ୍ଧିକରି ଆଇଛ। ଭଞ୍ଜା, ରାସ୍ତା ଟିକେ ଦେଖାବୁ। ରାସ୍ତାଟା ଟିକେ ଡେଞ୍ଜର ବି ଅଛେ ଆଉ। ତ ଗାଇସ୍, ଦେଖ, ଇନୁ ପାନି କେନ୍ତା ଅଛେ, ମସ୍ତ ପାନି ଅଛେ। ଇ ପାନିରେ ଗାଧି ଦେଲେ ବି ଚଲବା ଯେ। ବାକି ପ୍ୟାଣ୍ଟ ଟେକାବା ପଡ଼ବା। ଗୋଡ଼ ହାତ ତ ଡେଞ୍ଜର ଚିଉଛେ ହୋ ମା। ଥଣ୍ଡା ଅଛେ ବହୁତ ଜୋର ପାଏନ୍। नदी ये है हमारी। ସେ ଆମେ ନଦୀକେ ପହଞ୍ଚି ଆଇଲୁ। ଆଉ ଇନୁ ଯୁଡ଼େ ଏଡ୍ ହେଲେ ଆଉ ସାଉଣ୍ଡ ଶୁନି ପାରୁଥିବେ ପାନିର କେନ୍ତା ସାଉଣ୍ଡ। ସୋ ଗାଇସ୍, ଦେଖ ଟିକେ ଟିକେ ଝଲକ ଆଗକେ। ବହୁତ ଜୋର ମାଛ୍ ମାରି ବି ଆଇଛନ୍ ଲୋକ୍ ମାନେ। ହେ ଗାଇସ୍, ପୁରା ଡେଞ୍ଜର ଅଛେ, ପୁରା ମୁଡ୍ ଖରାପ ହେଇଯିବା। ଆମେ ପୁରା ପେଣ୍ଟ ପୁଡ଼ା କାଣା ଖୋଲି କରି କାଣା ଅଧା ଦୂର ପୁରା ମୁସ୍କିଲ ହେ। ଡେଞ୍ଜର ପାଏନ୍ ଆଉଛେ, ଆପଣଙ୍କୁ ମୁଇଁ ଦେଖେଇ ଦଉଛେ, ପୁରା ମସ୍ତ, ପୁରା। ଇଏ ବୁଆ। ନଦୀରେ ଗାଧମୁ କି ନାଇଁ ଯେ କି ଜାନେ? ଆଜି ଗାଧି ନାଇଁ ହେ। ମୁଡ୍ ଖରାପ ଇଏ। ବୁଆ। ଗାଧମୁ କି ନାଇଁ ଯେ କି ଜାନେ। ତ ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେଁ। ଦେଖେଇ ଦେ, ଭିଉ ଦେଖେଇ ଦେ। କେନ୍ତା ଅଛେ। ଇନୁ କେଡ଼େଟେ କାଣା କହେସନ୍ ଯେ ଏଟା, ଏଟା କାଣା ଏ ରେ? ଥୁପି ବୋଲସନ୍ ହୋ। ଥୁପି। ହଁ। ସବ୍ ଦେଖ। ତ ଗାଇସ୍, ଦେଖ ପାଏନ୍ କେନ୍ତା ଅଛେ। ଓ, ଗାଧବ କି ନି? ଆଜି ତ ଗାଧବାର୍ ଲାଗି ପୁରା ଡର ଲାଗଲାନ ଦେଖି କରି, କାଣା ଗାଧବୁ? କେନ୍ତା ଅଛେ ପାଏନ୍? ପୁରା ଡେଞ୍ଜର। ମୁଡ୍ ଖରାପ। ହଁ, ଇଟା ଆନମା। କାଣା ହେବା, କାଣା ନାଇଁ ଯେ ଆମେ ନାଇଁ ଜାନୁ। କାଣା ଆନବା? ଚକା ଆନମା। ଚକା? ଓ, ଟିଉ। ଟିଉ, ଟିଉ। ଟିଉ କିଛି ନାଇଁ କରିପାରୁ। ଆରେ, ପାନି କମଲେ ଆନମା। କମବା, କେବେ କମବା କେ ଜାନି। କାଲି। ତ ଭାଇ ଦେଖ, ପୁରା ଆର ପାର ପୁରା ପାଏନ୍ ଲଟକି ଯାଇଛେ। ଇ ଖଣିରେ ବି ଦେଖ। ଇଟା ଆମେ ଇନୁ ଅଛୁ କିନାରାରେ, ଆର୍ ପୁରା ସେ ନିକେ ପୁରା ଲଟକି ଯାଇଛେ। ଆଉ ପୁରା ଗଛ୍ ଫଛ୍ ମାନେ ସବ୍ ଡୁବି ଯାଇଛେ ଦେଖ। ଇନୁ ମଗର ଫଗର ସବ୍ ଆସୁଥିବେ। ଗାଇସ୍, ପାନିର ଆବାଜ ସୋ ଗାଇସ୍, କାଣା ଗୋଟେ ଆସୁଛେ ନଦୀରେ, ଦେଖ, ନଦୀ ବଡ଼ିରେ। କୁମ୍ଭୀର କେଁ? ନଦୀ ବଡ଼ିରେ କାଣା ଗୋଟେ ଆସୁଛେ। ଦେଖା, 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 ଦେଖା। କୁମ୍ଭୀର, କୁମ୍ଭୀର। କାଣା ଏଟା? କୁମ୍ଭୀର କେଁ? ହେନ୍ତା ତ ଲାଗୁଛେ। କୁମ୍ଭୀର ହେ। ହେନ୍ତା ଲାଗୁଛେ। ସୋ ଗାଇସ୍, ବିଶ୍ୱାସ କର, ଡର ଲାଗଲାନ ଗାଧବାର୍ ଲାଗି। ତ ଗାଧବାର୍ ଲାଗି ବି ଡର ଲାଗୁଛେ, ନଦୀରେ ବେଶୀ ପାଣି। ଜାଗାରେ ଗୁଟେ ବଡ଼୍ ପଥର ଅଛେ, ଆଉ ବଡ଼୍ ପଥର ଲାଗି ନଦୀ ବଡ଼ିରେ ନଦୀ ଲହଡ଼ି ମାରୁଛେ କେତେ। ଦେଖୁନ୍, ହି ମାରୁଛେ। ଆର୍ ଏଟା ହଉଛେ ଆମର୍ ପାଖର୍ ସିନ୍। ପୁରା ନଦୀ ସାରା ବଢ଼ି। ଇଆଡ଼େ ନଦୀର ଏନ୍ଜୟ ଲାଗି ସେଲଫି। ମତେ ନାଇଁ ମିଳେ। ତ ଦେଖୁନ୍। ଫୁଲ୍ ପାଣି, ଇମାନେ ଗାଧବାର୍ ଲାଗି ଯାଉଛନ୍। ଗାଇସ୍, ବହୁତ ଡର ଲାଗୁଛେ। ମୁଇଁ ନାଇଁ ଗାଧେ। ଏ ରାଜ କେ, ରାଜ କେ। ରାଜ କେ କାଢ଼ ରେ, ରାଜ କେ କାଢ଼, ରାଜ କେ କାଢ଼। ରାଜ କେ କାଢ଼ ରେ। ରାଜ କେ କାଢ଼, ରାଜ କେ କାଢ଼, ରାଜ କେ କାଢ଼, ରାଜ କେ କାଢ଼। କାଢ଼, କାଢ଼, କାଢ଼। ରାଜ କେ କାଢ଼। କାଢ଼, କାଢ଼। ସୋ ଗାଇସ୍, ରାଜ ବୁଡ଼ି ଯାଉଛେ। ଇଟା ପାନ୍ ପହଁରି ନାଇଁ ଜାନେ, ତୁଇ କେଁ ଡେଗେଇ ଯାଉଛୁ? ଆମେ ତ ନାଇଁ ଜାନୁ, ସେ ଆଗେ ଆଗେ ଡେଗେଇ ଯାଉଛୁ। ବୋଇଲେ ବି ନାଇଁ। ପିଟ ଏଟା, ପିଟ। କାଣା ହେଲା ଟେକା ଲଇ? ଆମେ ଇନ ଅଛୁ, ତମେ କାଁ ଏକଲା ଏକଲା ଯାଉଛ? ଛୋଟ ଲୋକ୍ ଆର୍ ଦେଖ ତ ପହଁରି ଯାଉଛେ। ଗାଇସ୍, ଦେଖ, ଛୋଟ ଲୋକ୍ ମାନକୁ କେବେ ଏନ୍ତା ରିସ୍କ ଜାଗା ମାନକୁ ନାଇଁ ଆନବାର କଥା ଆକ୍ଚୁଆଲି। ଗାଇସ୍, ଦେଖଲେ, ଆମେ ବି ଜାନି ନାଇଁ ଥାଇ, ଇଆଡ଼େ ଗଲା ଆଉ ଡେଗେଇ ଦେଲା। ତ ଆପଣମାନଙ୍କୁ ମୁଇଁ କହେମି, ଏନ୍ତା ଛୋଟ ଲୋକମାନଙ୍କୁ ନେଇକରି ନାଇଁ ଆଏବେ। ଏନ୍ତା ପାନି ବଢ଼ି ଯାଉଥିବା ଆଉ କେନ୍ସି ଜାଗାରେ ବି ବହୁତଟେ ପାନି ଥିବା, ବନ୍ଧରେ ବି, ଛୋଟ ଲୋକମାନଙ୍କୁ ଯାକେ ପହଁରି ନାଇଁ ଆଉଥିବା। ଏଇଟା ପହଁରି ଆଏସି, ବାକି ତାର୍ ଗୋଡ଼େ କାଣା ଫସଲା, ହେଇଥିଲାଗି ପହଁରି ନାଇଁ ପାରଲା। ଆଉ କେବେ ନାଇଁ ଆସବୁ ତୁଇ? ଡେଗି ଯାଉଛି ନଈକେ। ଆଏବାଟା ମନା କେଁ, ଆମର୍ ସାଙ୍ଗେ ଥିଲେ କାଁ ଆସି, ଏକଲା ଗଲା ଡେଗି ଯାଇଛି। ଯେ ନାଇଁ। ଘରେ ଘରେ ଗାଧବୁ ତୁଇ, ହେଲା? ତ ତୁଇ କାଣା ହେଇଥିଲେ ଆମେ ଫସି ତୋର୍ ଲାଗି ପାନି ବୋତଲ ଦେଇ ଦେଉଛେ, ଚାଲ୍ ଗା। ସୋ ଗାଇସ୍, ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କର, ସେୟାର କର, ସବକୁ ଏନ୍ତା ଯେ କି ଗଣେଶ ପୂଜା ଯାତ୍ରାରେ। ବାବୁଟା ମରି ନାଇଁ ଜାନେ, ଆଇ ଚାଲୁ। ଲାଇକ୍ କର, ସବସ୍କ୍ରାଇବ୍ କର, କମେଣ୍ଟ କର, ସେୟାର କର। ତ ବ୍ଲଗ୍ ଏଣ୍ଡିଂ କର୍ମା ଏବେ। ତ ବାଏ ବାଏ।